ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୟ ଜଗନ୍ନାଥ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ବହୁତ ଭଲରେ ଥିବେ, ଆମେ ବି ଭଲରେ ଅଛୁଁ। ତ ଆସୁନ୍ ଆରମ୍ଭ କର୍ମା ଆଜିର ବ୍ଲଗ୍। ଆଜି ହଉଛେ ଆମର ମଗଶିର ମାସର ପହେଲା ଗୁରୁବାର। ତ ଦେଖୁନ୍, ଭିଡିଓକେ କଣ୍ଟିନ୍ୟୁ କରୁନ୍। ଆଉ ମୁଇଁ ଯେନ୍ଟା ବି କରିଛେଁ, ଟିକେ ମିକେ ଭିଡିଓ ବନେଇ ପାରିଛେଁ, ମୁଇଁ କଣ୍ଟିନ୍ୟୁ କର୍ମି। ଇଟା ହଉଛେ ସକାଲର ଭିଡିଓ, ମାନେ ଗାଧେଇ ସାରି କରି ନେକେ ମୁଇଁ ପୂଜା ପାଠଟା ପହେଲା କରିଦେଲି। ଆଗେ ନେକେ ମହାପ୍ରଭୁ ପୂଜା କରିଦେଲି, ତାପରେ ତୁଲସୀ ଗଛନ ପୂଜା କରିଦେଲି, ତାପରେ ବାଟେ କରିଦେଲି, ତାପରେ ମୁଇଁ ଇନ ଲକ୍ଷ୍ମୀ ବସେଇ କରି ନେକେ ଇଟା ମୁଇଁ ବନଉଛେଁ ପିଠାପନା। ଆଉ ଲକ୍ଷ୍ମୀକୁ ନେକେ ଫଲମୂଲରେ ମୁଇଁ ଭୋଗ ଛଡ଼େଇ କରି ବସେଇ ଦେଇଛେଁ। ତାପରେ ଇନ ବନାମି ସୁଜି ପିଠା ଆଉ ଅଟା ଚକଟି ଦେଇଛେଁ, ପୁଡ଼ି ଛାନିଦେମି। ତାପରେ ଇଟା ବନେଇଛେଁ ମୁଇଁ ଆଲୁ କଞ୍ଚା ମଟରକେ ଟମାଟୋ ଦେଇକରି ତରକାରୀ ବନେଇ ଦେଇଛେଁ। ଆଉ ଏଥିନ୍ ନେକେ ମସଲା ମୁସଲି ବି କିଛି ମୁଇଁ ନାଇଁ ଦେଇନ। ଆଉ ଇଟା ଛାନୁଛେଁ ପିଠା, ସୁଜି ପିଠା। ଆଜି ମାନେ ପହେଲା ପାଲି ବରା ଛାନବାର୍ କଥା, ବାକି ମୁଇଁ ନେକେ ପିଠା ଛାନି ଦଉଛେଁ। ଆଉ ଯଦି ହେବା ବେଲେ ବି କେନୁ ଅଟାର ବରା ଟିକେ ହେଲେ ବନେଇଦେମି। ଆଉ ତିହାର୍ ବାର୍ ଦିନେ ନେକେ ଯେତେ ସକାଲୁ ଉଠଲେ ବି କାଁ କରବେ, କେତେବେଲେ କାମ୍ ସରେ ନାଇଁ। ଆଉ ମୁଇଁ ନେକେ ରାତିରେ ତ ସବୁ କାମ୍ ମୋର୍ ସରି ଯାଇଥିଲା, ବାକି ସକାଲୁ ଖାଲି ଗାଧେଇ କରି ନେକେ ବାସି ଘର୍ ଦୁଆର୍ ଟିକେ ବନ୍ଧେଇଦେଲି, ଆଉ ଗଧା ପଧା କରି କରି ମୁଇଁ ଏକା ସାଙ୍ଗରେ ପୂଜା ଖଞ୍ଜା କରୁଛେଁ। ଆଉ ମୁଇଁ ନେକେ 4:30 ବଜେ ଉଠଲି, ବୋଧେ 4:15 କି 4:30 ବାଜିଥିଲା। ତ ହେତେବେଲେ ଉଠଲେ ବି କାଁ କରବି, ସେଇ କାମ୍ ହିଁ କରବାର୍କେ ପଡ଼୍ସି। ତ ଇନ ପୁଡ଼ି ବି ବେଲି ଦେଇଛେଁ, ପିଠା ଛନା ସରିଗଲାନ, ଇନ ପୁଡ଼ି ବି ଛାନିଦେମି। ତାପରେ ମୁଇଁ ମାନେ ଭୋଗରାଗ ଛଡ଼େଇଦେମି। ତାପରେ ଇନ ମୁଇଁ ଆରମ୍ଭ କରମି ରନ୍ଧା ବଢ଼ା। ଆଉ ଅଲୁଆ ଭାତ ତ ନେଇକେ ବହୁତ ଜଲ୍ଦି ହେଇଯାଏସି, ତ ମାନେ ଟିକେ ଡେରିରେ ରାନ୍ଧଲେ ବି ଚଲବା। ଆଉ ଆମର୍ ଇନ ନେଇକେ, ଇନ ପ୍ରଥମାଷ୍ଟମୀ ନାଇଁ ଯିବାର୍ ତକ୍ ଝୁଁଟି ନାଇଁ କାଟନ୍, ଭାତ୍ ତୁନ୍ ବି ଭୋଗ ନାଇଁ ଛଡ଼ନ୍ ବୋଲିକରି କହୁଥିଲେ। କିନ୍ତୁ ଗାଁ ମନକେ ସମସ୍ତେ ଆମେ ଝୁଁଟି କାଟ୍ମୁ ବୋଲିକରି ନେଇକେ ଆମେ ଗାଁକେ ଯାଇଥିଲି, କଥା ଲାଗୁଥିଲେ। ଆମେ ମାନେ ତ ପ୍ରଥମାଷ୍ଟମୀ ପାଲନ୍ ନାଇଁ କରୁଁ, ସେଥିର୍ଲାଗି ବୋଲିକରି ମୁଇଁ ମାନେ ଝୁଁଟି କାଟିଛେଁ, ଯେନ୍ତା ନେଇକେ ଘର୍ ସାରା ସବୁଆଡ଼େ ଯେନ୍ କାଟ୍ସୁଁ, ଟିକେ କମ୍ କାଟିଛେଁ। ପୂଜା ଘରେ କାଟି ଦେଇଛେଁ, ତାପରେ ବାହାରେ କାଟି ଦେଇଛେଁ, ଆଉ ଟିକେ ଦୁଆର୍ ବନେ ଦେଇ ଦେଇଛେଁ, ହେତ୍କିନ ଝୁଁଟି କାଟିଛେଁ। ଇଟା ହଉଛେ ଦିପହରର୍ ଭିଡିଓ, ମାନେ ବୋଧେ ଇଟା ଖାଇ ସାରିକରି ଇଟା ମଇଦାଟା ଚକଟି ଦେଇଛେଁ, ସୁଜି ମଇଦାର ପିଠା ବନାମି, ବିସ୍କୁଟ୍ ପିଠା। ଆଉ ରନ୍ଧା ବଢ଼ା ନେଇକେ ଆଉ ବିଲକୁଲ ଦେଖେଇ ବି ନାଇଁ ପାରଲିନ। ଆଉ ହେ ଜିନିଷ୍, ହେ ଖିରି, ପିଠା, ଭାତ୍, ଡାଏଲ୍, ଖଟା, ତରକାରୀ, ଭଜା, ହେଇଟା ମାନେ ଅରୁଆ ଭାତେ ଆଉ କାଣା ହିଁ ରାନ୍ଧବେ। ତ ଇଟା ମୁଇଁ ଛୁଆମାନେ ନେବେ ନେଇକେ ବେଲେ ବନଉଛେଁ, ବିସ୍କୁଟ୍ ପିଠା ବନାମି, ଇନ ଖାରା ଗଜା ବନାମି, ମିଠା ଗଜା ବନାମି। ତ ଆଜି ଦେଖୁଁ କେତେ କେତେ ଦୂର୍ ବନେଇ ପାରମି ଯେ। ତ ଇନ ସୁଜି ଆଉ ମଇଦାର ନେଇକେ ମୁଇଁ ଗୁଟେ ରେସିପି ଦେଇଥିଲି ବିସ୍କୁଟ୍ ପିଠାର, ମାନେ ଦୁଇଥର ମୁଇଁ ଦେଇ ସାରିଲିନ ମୋର୍ ଭିଡିଓରେ, ଆପଣମାନେ ଦେଖିଥିବେ ଯେନ୍ମାନେ ଆଗର୍ ଭିଡିଓ ଦେଖିଛନ୍। ତ ଇଟା ଚକଟି କରି ମୁଇଁ ରଖିଦେଇଥିଲି 2-3 ଘଣ୍ଟା ନେଇକେ, ତାପରେ ଢାଙ୍କିଦେଲି ଆଉ 3 ବଜେ ଆଡ଼େ ତାପରେ ଆରମ୍ଭ କଲି ପିଠା ବନାବାର୍। ଆଉ ଇଟାକେ ନେଇକେ ଛୋଟ ଛୋଟ ଗୁଲା କରି କରି, ମାନେ ହାତେ ଇଟା ମୁଇଁ ବନେଇ ଦେଇଛେଁ। ବାକି ଆପଣମାନେ ଚାହେଲେ ବେଲା ବାଡ଼ିରେ ନେଇକେ ବର୍ଫି ଟାଇପ୍ର କି ବିସ୍କୁଟ୍ ଡିଜାଇନ୍ର ବି କାଟି କରି କରିପାରବେ। ଆଉ ଇ ପିଠା ନେଇକେ ପୁରା ମାସ୍ ମାସ୍ ରହେସି। ଛୁଆମାନେ ଆରାମସେ ହଷ୍ଟେଲରେ ଯେନ୍ ଛୁଆମାନେ ରହୁଛନ୍ କି ବାହାରେ ଯେନ୍ ଛୁଆମାନେ ରହୁଛନ୍ ନେଇକେ ବହୁତ ବଢ଼ିଆ ଟିଫିନ୍ ପତର୍ ଖାଇ ପାରବେ। ତ ପିଠାଟା ଦେଖୁନ୍ କେତେ ସୁନ୍ଦର ହେଇଛେ। ଆଉ ଯେନ୍ତା ସୁନ୍ଦର ଦିଶୁଛେ ବି ନେଇକେ, ଇ ପିଠା ହେନ୍ତା ଟେଷ୍ଟ ବି ଲାଗ୍ସି। ବାକି ବତର୍ ଛତର୍ ନେଇକେ ଯଦି ଟିକେ ଇଆଡ଼୍ ସିଆଡ଼୍ ହେଲେ ପୁରାପୁରି ବତର୍ଟା ବିଗିଡ଼ି ଯାଏସି। ତ ବହୁତ ଧ୍ୟାନ ଦେଇକରି ଇ ପିଠାଟା କରବାର୍କେ ପଡ଼୍ସି। ମୁଇଁ ବି ନେଇକେ ସବୁବେଲେ ବନଉଛେଁ, ହେଲେ ବି, ମାନେ କେତେବେଲେ ବିଗିଡ଼ି ବି ଯାଏସି। ଆଉ ଇଟା ଗୁଡ଼ା ଦୁ ଡିଜାଇନ୍ କରି କରି ମାନେ ବିସ୍କୁଟ୍ ଟାଇପ୍ର ଦେଖୁନ୍, ହାତେ ଇଟା ଡିଜାଇନ୍ ବନେଇଛେଁ ଆଉ ପିଠାଟା ବନେଇଛେଁ। ତ ଇନ ସରିଗଲା ମୋର୍ ପିଠା ବନା। ତ ଇହାଦେ ବନାମି ଗଜା। ଆଉ ଗଜାର ଲାଗି ବି ନେଇକେ ମୁଇଁ ମଇଦାଟା ଚକଟି କରି ରଖିଦେଇଛେଁ। ଆଉ ଯେନ୍ ଜିନିଷ୍ ବି ନେଇକେ ଚକଟି କରି ରଖିଦେଇଥିବେ ଘଣ୍ଟେ 2 ଘଣ୍ଟା ବେଲେ ବହୁତ ବଢ଼ିଆ ହେସି ବନାଲା ବେଲେ। ତ ଇଟା ମୁଇଁ ଲମ୍ବା ଲମ୍ବା ଗଜା କାଟୁଛେଁ, ଆଉ ଇ ଗଜା ନେଇକେ ମୁଇଁ ଚିନିରେ ପାଗ୍ମି। ଆଉ କେଜେ ମଇଦାର ମୁଇଁ କାଏଲ୍ ସକାଲେ କର୍ମି, ଆଜି ତ ବିଲକୁଲ କରି ବି ନାଇଁ ପାରେନ। କାଏଁ ହେଲେ କି ଦେଖୁନ୍, ସକାଲୁ ମାନେ ଉଠିକରି ମୋର୍ ବିଲକୁଲ ମାନେ ଟିକେ ବି ରେଷ୍ଟ ନାଇଁ। ତ ଠିଆ ହେଇ ହେଇ କେତେ ମାନେ ହେଲେ କରବି, ପୁରା ଟାୟାର୍ଡ଼ ଲାଗିଯାଏସି। ସେଥିର୍ଲାଗି ବୋଲିକରି ମୁଇଁ ଆଜିକା ନେକେ ଏତ୍କିନ ବନାମି। ତାପରେ ରାତିର ଲାଗି ଫେର୍ ରୁଟି ତରକାରୀ ବନାବାର୍ ଅଛେ, ଫେର୍ ଆହୁରି ବହୁତଟେ କାମ୍ ଅଛେ। ତ କେତେ ହିଁ କରବି ଜଣେ ଲୋକ୍ ଯଦି ବି କରୁଛେଁ ବେଲେ ହେଲେ ବି ନିଜର୍ ଦେହ ପା ଦେଖିକରି କରବାର୍ କଥା। ତ ଦେଖୁଁ, କାଏଲ୍ ଫେର୍ ବନାମା। ଆଉ ମୁଇଁ ଯଦି ଯେନ୍ଟା ବନାମି ବି ଆପଣମାନଙ୍କର ସାଙ୍ଗେ ସେୟାର କରମି। ମୁଇଁ ନେଇକେ ଇଟା ଦେଖୁନ୍ ବେଲନା ପିଢ଼ା ଥିନ୍ ନାଇଁ ବେଲବାର୍। ବେଲନା ପିଢ଼ା ଥିନ୍ ଯଦି ବେଲମି ନେଇକେ ମଇଦାଟା ଟିକେ ପ୍ରେସର୍ ଦେଇକରି ବେଲବାର୍କେ ପଡ଼୍ସି। ତ ମୋର୍ ବେଲନା ପିଢ଼ାର ସେ ତଲ୍ ସାଇଡ଼୍ ନେଇକେ ଟିକେ ମାନେ ଇଆଡ଼୍ ସିଆଡ଼୍ ହେସି, ସେଥିର୍ଲାଗି ବୋଲିକରି ମୁଇଁ ଇଟା ତଲେ ବେଲୁଛେଁ। ଆଉ ଇଟା ନେଇକେ ସଫା ଜାଗା ଏ, ସଫା ସୁତୁରା ମାନେ ଭଲ୍ କରି ପୁଛି ପୁଛା କରି ମୁଇଁ ଇଟା ଇନ ବେଲୁଛେଁ। ଆଉ ଇନ ବେଲଲେ ନେଇକେ ବହୁତ୍ ବଢ଼ିଆ ହେସି। ଆଉ ଇ ଜିନିଷ୍ ମାନେ ଦେଖୁନ୍, ଇ ଗଜା ଗଜି, ଖାରା ଗଜା ହେଉ କି ଜାଣା, ମାନେ ପ୍ରତ୍ୟେକ ଜିନିଷ୍ ଇହାଦେ ଦୁକାନ୍ ମାନକେ ମିଲୁଛେ ବାହାରେ। ବାକି ନିକେ ଆମେ ଘରେ ଖାଏବାର୍ ଲାଗି କେତେବେଲେ କେନ୍ତା ଘିନି ଆନସୁଁ। ଆଉ ଯଦି ଛୁଆମାନକେ ମୋର୍ ଦେବାର୍ ଥିସି ନିକେ, ମତେ ବାହାରଟା ଦେବାର୍ କେ ମାନେ ଭଲ୍ ନି ଲାଗେ। ଯଦି ବନେଇ ନି ପାରଲେ ନିକେ, ବାହାରଟା ସବୁ ଦେସି। କାଁ ହେଲେ କି ଘରେ ଯଦି ଆମେ ଯେନ୍ ଜିନିଷ୍ ବନାମା କେଁ, ମାନେ ତେଲ୍ ଟିକେ ବି ପୁରା ସଫା ସୁତରା, ଆଉ ମାନେ ନିଜର୍ ବନାଲାଟା ଗୁଟେ ଅଲଗା ଟେଷ୍ଟ ଲାଗ୍ସି ଦେଖିବେ। ଯେନ୍ ଜିନିଷ୍ ନିକେ ନିଜର୍ ଦ୍ୱାରା ହେଇପାରୁଛେ କି ନିଜେ ଶିଖିଛୁଁ, ଜାନିଛୁଁ, ସେ ଜିନିଷ୍ ନିକେ ଘରେ ବନାବାରଟା ଠିକ୍ ଏ। ତ ସେଥିର୍ଲାଗି ବୋଲିକରି ମୁଇଁ ଯେତ୍କି ମାନେ ପାର୍ସି ନିକେ ଘରେ ଚେଷ୍ଟା କର୍ସି ବନାବାର୍ ଲାଗି। ଆଉ ଅତି ଯଦି ନାଇଁ ପାର୍ମି କି ଦେହ ପା ଭଲ୍ ନି ଥିବା କି କାଣା ବେଲେ ନିକେ ମୁଇଁ ବାହାରୁ ଘିନାସି। ଆଉ ଦେଖୁନ୍, ଆଉ ମୋର୍ ବ୍ଲଗ୍‌ରେ ନିକେ ଯେନ୍ ମାନେ କଣ୍ଟିନ୍ୟୁ ଦେଖୁଛନ୍ ସବୁ ବ୍ଲଗ୍‌କେ, ଆପଣମାନେ ଜାନି ପାରୁଥିବେ ଯେ ମୁଇଁ କେତେ ଛନାପନା କରୁଛେଁ, ମାନେ ଟିଫିନ୍‌ରେ ହଉ କି ମାନେ ଏନ୍ତା ଆମେ ଶୁଖା ଜିନିଷ୍‌ରେ ହଉ ବି ନିକେ, ମୁଇଁ ମାନେ କେତେ ଛାନୁଥିମି ଯେ କିଏ ଜାନେ, ସେ ଗୁଡ଼ିଆ ଘର୍ ବାଗିର୍। ଲୋକ୍ ହୋଟେଲ୍ କରୁଥିଲେ ବୋଧେ ଏତେ ଛାନୁଥିବେ କି ନି ଛାନୁଥିବେ କିଏ ଜାନେ। ଆଉ ଇ ଜିନିଷ୍ ମାନେ ନିକେ ମୋର୍ ମାନେ ବନାବାର ଅଭ୍ୟାସ୍ ହେଇଗଲାନ। ଆଉ ମୁଇଁ ବହୁତ୍, ଇହାଦେ ତ ଟିକେ ହେଲେ କମି ଯାଇଛେ। ଆଗରୁ ଯେତେବେଲେ ଛୁଆମାନେ +2ରେ ଥିଲେ ନିକେ, ମୁଇଁ ମାନେ ବହୁତ୍ ହଷ୍ଟେଲ୍‌କେ ପଠେଁ ବନେଇ ବନେଇ। ତ ଏନ୍ତା ହିଁ କାମ୍ ଏ। ତ ଇନ ହେଇଗଲାନ ମୋର୍ ଗଜା। ଆପଣମାନଙ୍କୁ ଯଦି ମୋର୍ ରେସିପି ବ୍ଲଗ୍ ଭଲ୍ ଲାଗଲା, ଆପଣମାନେ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ, ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ। ତ ମୁଇଁ ଇନ ବ୍ଲଗ୍‌କେ ଏଣ୍ଡ କରୁଛେଁ।